କେନ୍ଦ୍ରିବାର ନି କାଁ ଯେ, କେହେ ବି ଗୁଟେ ଚଢ଼ବା ନି ଏନ୍ତା ହେ ଦେଖ ତ। କହ। ବାପା? ବାଃ, ଟ୍ୟାଟୁ। ଲଭଲିର୍ ବାପା ଟ୍ୟାଟୁ ଦୁକାନୁ ପଲେଇ ଆଇଲେ କି ଲଭଲି ତାହାକୁ ଜାଏଣ୍ଟ ହ୍ୱିଲ୍ ଥି ବସବାର୍ ଲାଗି କହେଲା। ଲଭଲିର୍ ବାପା ତ ମନା କରିଦେଲେ ଜାଏଣ୍ଟ ହ୍ୱିଲ୍ ଥି ବସବାର୍ ଲାଗି, ଲେକିନ୍ ତାହାକେ ବସବାର୍ ଲାଗି ଟିକେଟ୍ କରିଦେଲେ। ସେ ଗଲା ଉପରକେ ଜାଏଣ୍ଟ ହ୍ୱିଲ୍ ଥି ବସବାର୍ ଲାଗି, ଆଉ ସେ ଡରେନି, ପୁରା ମଜା ନେସି ସବୁଥିର୍। ଆଉ ଆମକେ ବି କହୁଥିଲା, ଆସ ବସ୍ମା ବୋଲୁଥିଲା ଯେ ଆମେ ମନା କଲୁ। ତାର୍ ସାଙ୍ଗମାନେ ଆସିଥିଲେ, କିଏ କିଏ ଭେଟି ପକାଲା, ସେମାନଙ୍କର୍ ସାଙ୍ଗେ ବସଲା। ଲଭଲି ନେହେଟି ଦୁଲି ନେ ଥିଲା ବେଲକେ ଆମକେ ଡର୍ ଲାଗୁଥିଲା। ଆମେ ହେଥିଲେ ତାର୍ ସାମ୍ନା ଥି ଠିଆ ହେଇଥିଲୁ ଆଉ ଦେଖୁଥିନୁ କେନ୍ତା ହେବା କେନ୍ତା ନି ବୋଲିକରି। ଗୁଟେ ବର୍ଷ ଏନ୍ତା ଆମର୍ ଇ ଜାଗାରେ ଲେହେଟି ଦୁଲି ଏନ୍ତା ଭାଙ୍ଗି ଯାଇଥିଲା ଯେ ବହୁତ ଜଣ ପଡ଼ି ଯାଇଥିଲେ, ଆକ୍ସିଡେଣ୍ଟ ବହୁତ ହେଇଥିଲା, ହେଥିଲାଗି ଡର୍ ଲାଗ୍ସି। ସବୁ ବର୍ଷ ରଥଯାତ୍ରା ଟାଇମ୍‌ରେ ଆଏସି ଇଟା। ଗଲା ବର୍ଷ ଆସିଥିଲା ବେଲେ ଆମେ ନାଇଁ ଯାଇ ଦେଖି। ଆଉ ଇଟା ଏ ବର୍ଷ ଆସ୍ଲା କି ରଥଯାତ୍ରା ତ ସରିଗଲା, ଆମେ ରଥଯାତ୍ରା ବି ଦେଖି ନି ଯାଇ ଏ ବର୍ଷ। ତାପରେ କହେଲି ବାହାଡ଼ା ଥି ଯିମା ବୋଲିକରି, ବୋଇଲେ ଯାଉଁ ଟିକେ ବୁଲି ଆଏମା ଘରେ, ବୁଲି ଗଲୁ। ଆଉ ଲେଡ଼ିଜ୍ ମାନଙ୍କର୍ କଥା ତ ଜାନିଛ, ମୁଇଁ ଗଲେ କିଚେନ୍‌ର ଲାଗି ଯେନ୍ଟା ବି ଗୁଟେ ଦେଖ୍ସି, ପହଲା ତ କପ୍ ପ୍ଲେଟ୍ ଦେଖ୍ସି, ତାର୍ ପରେ ଇଟା ଗୁଟେ ଅଦା ଲେସୁନ୍ କୁଟବାରଟା ଗୁଟେ ଘିନି ପକାଲୁ, ତାର୍ ପରେ ନାସ୍ତା କରି ଗଲୁ। ଆଉ ରାତି ମୁଇଁ ଖାଲି ଭାତ୍ ରାନ୍ଧି କରି ଆଇଥିଲି ଇଟା, ଆନିକି ଅଚାନକ୍ ପ୍ରୋଗ୍ରାମ୍ ହେଲା ହେଥିର୍ ଲାଗି, ଆଉ ତରକାରୀ କିଛି ନି ବନେଇ। ଲଭଲି ବାପା କହିଲେ ଚାଲ ଏନେ ଖାଇଦେମା। ତାପରେ ଆମେ ଖାଇଲୁ ଛୋଲେ ଭଟୁରେ, ଚାଉମିନ୍, ମଞ୍ଚୁରିଆନ୍। ତ ମଞ୍ଚୁରିଆନ୍ ମୁଇଁ ନାଇଁ ଖାଇ, ଲଭଲି ବାପା ଆଉ କ୍ରିଷ୍ଣା କରି ଖାଇଲେ। ଆଉ ଆମେ ଛୋଲେ ଭଟୁରେ ଖାଲି ଖାଇଲୁ। ଦୁଇଟା ଛୋଲେ ଭଟୁରେକେ 50 ଟଙ୍କା ନଉଥିଲା, ଆଉ ଚାଉମିନ୍ ପ୍ଲେଟ୍ ବି 50 ଟଙ୍କା ନଉଥିଲା, ମଞ୍ଚୁରିଆନ୍ ପ୍ଲେଟ୍ ବି 50 ଟଙ୍କା ନଉଥିଲା। ଚାଟ୍ ବି ବନିଥିଲା, କିନ୍ତୁ ଆମେ ନି ଖାଇ। ଆଉ ଆଇସ୍କ୍ରିମ୍ ଦୁଇଟା ଖାଇଲୁ। ଖାଇ ସାରିଲା ପରେ ମୁଇଁ ଆଉ ଲଭଲି କରି, ତାର୍ ପରେ ଆମେ ଆଉ ଟିକେ ସପିଂ କଲୁ। ରବଡ଼, ଟିକଲି, ପନିଆ, ଏନ୍ତା ରେଗୁଲାର ଜିନିଷ୍ ୟୁଜ୍ ଯେନ୍ତା ହେବା, ହେନ୍ତାଟା ମାନେ ଘିନଲୁ। ଆଉ ବେଶୀ କିଛି ଏନ୍ତା ନି ଘିନି, ଆପଣମାନକେ ଘରକେ ଗଲେ ଦେଖାମି ସେ ଜିନିଷଟା। ଆଉ ତାପରେ ବାହାରି ଗଲୁ, ଏନ୍ତା ହି ଚାଲି ଚାଲି ଯାଇଥିଲୁ, ବାଇକ୍ ନି ନେଇ। ଚାର୍ ଜଣ ଆମେ ବାଇକ୍‌ରେ କେନ୍ତା ହେଇଥିତୁ, ହେଥିର୍ ଲାଗି ଚାଲି ଚାଲି ଆସିଥିଲୁ। ଆଉ ବୁଲି ଗଲେ ନା, ଚାଲି ଚାଲି ଗଲେ ମଜା ଲାଗ୍ସି। ଆମେ ଯେବେ ବି ବୁଲି ଯାଏସୁଁ, ଚାଲି ଚାଲି ଯାଏସୁଁ। ଲଭଲି ବାପା ମୁଇଁ ଗଲେ ବାଇଚାନ୍ସ ବାଇକ୍ ଧରିକି ଯାଏସୁଁ, ନହେଲେ ଚାଲି ଚାଲି ହିଁ ଯାଏସୁଁ। ଏଇଟା ଘରକେ ପଲେଇ ଆଇଲୁ। ଏଡ଼କି ଛୋଟ ବ୍ୟାଗ୍ ଥି କାଁ କାଣା ଭରି କରି ଆନିଥିଲି ଯେ ଆପଣମାନକେ ଦେଖାମି। ଏଇଟା ହଉଛି ଗୁଟେ ପନିଆ, ଏଇଟା ଦେଇଥିଲି 20 ଟଙ୍କା। ଆଉ ବହୁତ ବଢ଼ିଆ ଥିଲା, ପୁରା ଗଡୁଥିଲା। ଲଭଲି କୁରି ହେଇକରି ଦେଖଲା, ଦେଖ କେନ୍ତା ଲାଗୁଛେ, ବଢ଼ିଆ ଲାଗୁଛେ କହେଲା, ଗଡୁଛେ କହେଲା। ଏଇଟା ଆନିଛେ ରବଡ଼ ଗୁଟେ, ଏଇଟା ନେଲା 10 ଟଙ୍କା। ଆଉ ଆନଲି କି ନି ଆନଲି, ଲଭଲି ଏଇଟାକେ ମୁଡ଼େ ଲଗେଇ ହେବା ଏଛେନକା। ସେ ଯେନ୍ଟା ବି ପହଲା ଦେଖ୍ସି, ମୁଡ଼େ ଲଗେଇ ହେସି, ଦେଖ କୁରି ହେଲାନ। ଆଉ ଏଇଟା ଆନିଛେ ଓଖଲି, ଯେନ୍ଟା କି ଅଦା ଲେସୁନ୍ ଛେଚବାର୍ ଲାଗି। ଲଭଲିକେ କହୁଛେଁ, ଏଇନା ଠେସି କରି ତତେ ଛେଚି ଦେମି, ନି ପଢ଼ବୁ ବେଲେ କହୁଛେଁ। ବେଲେ ସେ କହୁଛେ, ହଁ ଗୋ ପଢ଼ସି, ଆଉ ତମେ ମତେ ହେନ୍ତା କହୁଥିଛ ଯେ କହୁଛେ। ଏବେ ନେକ୍ସଟ ଦେଖମା ଚାଲ କାଣା ଆନିଛୁ ଯେ। ଆଉ ଏଇଟା ହଉଛେ ନେଲ୍ ପଲିସ୍ ଟେ, ଏଇଟା ଲଭଲିର୍ ପସନ୍ଦ ହେ, ବ୍ରାଉନ୍ କଲର୍ ର ନେଲ୍ ପଲିସ୍ ହେ। ଆଉ ଏଇଟା ବି କହୁଛେ କି ଏଛେନ୍ ଲଗାମି ଆଉ ଦେଖାମି ଆପଣମାନକେ କହୁଛେ। ଆଉ ମୁଇଁ କହିଲି ଠିକ୍ ଅଛି, ଦେଖାବୁନ। ମୋର୍ ଚକୁ ଦେଖୁନ୍, ଏଇଟା ଚକୁ ଗୁଟେ ବି ଆନିଥିଲି, 20 ଟଙ୍କା ନେଲା। ନେଲ୍ ପଲିସ୍ ର ଦାମ୍ ଖାଲି ଜହ ଥିଲା। ଏଇଟା ହଉଛେ ରବଡ଼, ବ୍ଲାକ୍ କଲର୍ ର ରବଡ଼ ଥିଲା ଆଉ 12ଟା ପିସ୍ ଥିଲା, ବହୁତ ବଢ଼ିଆ ଥିଲା। ଗୁଟେ ଗୁଟେ ଖାଲି ସେ ବିଡ୍ସ ଲାଗିଥିଲା। ମୁଇଁ ଡେଲି ରବଡ଼ ହଜାସି, ଗୁଟେ ଲଗାଲି, ଫେର୍ ଗାଧଲା ବେଲକେ କେନେ ଗୁଟେ ଥୁଇଦେସି, ଆଉ ସେଟା ନାଇଁ ପାଏଁ, ଫେର୍ ରବଡ଼ ଖୁଜୁଥିସି। ହେଥିଲାଗି ମୁଇଁ ଏନ୍ତା ରବଡ଼ ମାନେ ଆନସି। ଆଉ 12ଟା ରବଡ଼ ମସ୍ତ ଲାଗ୍ଲା ପୁରା। ଇଟା 12 ଦିନ୍ କେତେ ଯିବା, ଅତି ବେଶୀ ହେଲେ ଭେଲ୍ ମାସେ ଯିବା, ସେନୁ ଫେର୍ ଘିନବାର୍ ଲାଗି ପଡ଼ବା। ଏଟା ଲଭଲି ଲାଗି କାନଟା ଶାଢ଼ୀ ଆନି ଦେଇଥିଲି, ସେଟା ବି 20 ଟଙ୍କା ନେଲା। ଆଉ ବହୁତ ବଢ଼ିଆ ଲାଗୁଥିଲା, ବଟରଫ୍ଲାଏ ଟାଇପ୍ ର ଥିଲା। ଏଇଟା ହଉଛେ ସେ ସବୁ ସାମାନ ଜାଣା ଜାଣା ଆନିଥିଲୁ ଯେ, ଦେଖ ନେଲ୍ ପଲିସ୍ ଲଗେଇ ପକଉଛେ ସାଙ୍ଗେ ସାଙ୍ଗେ, କେନ୍ତା ଦିଶୁଛେ କହେବା। ସକାଳ ବେଲେ କେନ୍ତା ଦିଶବା ଯେ କିଏ ଜାନେ, ବାକି ଏଛେନ୍ ତ ଲଗେଇ ହଉଛେ, ଭଲ୍ ଦିଶୁଛେ, ବ୍ରାଉନ୍ କଲର୍ ର ଏ। ଆଉ ମୋର୍ କ୍ୟାମେରା ତେ ଟିକେ ଅଲଗା ଦିଶଛି। ଆଉ ତାପରେ ନେଲ୍ ପଲିସ୍ ଲଗାବାର୍ ଲାଗି ବହୁତ ପସନ୍ଦ କରସି। ଆଉ ସେ ରବଡ଼ ଯେନ୍ ଆନିଥିଲି, ହେଟା ବି ଚୁଟି କରିଦେଲା। 3 ବଜେ ୟୁଟ୍ୟୁବରେ ମିନି ବ୍ଲଗ୍ ଅପଲୋଡ୍ କରସି, ଆଉ ସନ୍ଧ୍ୟା ବେଲେ 6 ବଜେ ଅପଲୋଡ୍ କରମି ଏଇଟା। ଆଜିର ଭିଡିଓ ଯଦି ଭଲ୍ ଲାଗିଥିବା ତ ଲାଇକ୍ ଟେ ଜରୁର କରିଦେବେ।